ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି, ଆହ୍ଲା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ଭଲରେ ଥିବେ। ଆହନାକେ ଦେଖୁଥିବେ, ସେ କମ୍ପ୍ୟୁଟର ଚଲଉଛେଁ ବୋଲି ଭାବୁଛେ ଆଉ ଚଲଉଛେ। ହାଏ, ଏବେ ରାନ୍ଧିମି ମୁଇଁ ଅଣ୍ଡା ତରକାରୀ ଆଉ ଆଲୁ ସିଝେଇଛେ ଆମର୍, ସିଟି ମାରଲା ଦେଖୁନ୍। ଅଣ୍ଡା ଆଲୁର ତରକାରୀ କରମି। ଆଉ ଆଜିକା ଗୁଟେ ଭିଡିଓଟେ ଏଣ୍ଡ କରିଛେଁ, ସେଇଟା ଆଜି ହିଁ ଅପଲୋଡ କରମି। ଆଉ ଫେର୍ ଗୁଟେ ଭିଡିଓ ଏଇଟା ଷ୍ଟାର୍ଟ କରୁଛେଁ, ଯେନ୍ଟା କି ମୁଇଁ କାଲକେ ଅପଲୋଡ କରମି। ତ ଭାବୁଛେଁ କି ଅଣ୍ଡା ରାନ୍ଧୁଛେଁ, ତ ଅଣ୍ଡାଟା ସେୟାର କରମି ବୋଲି ଭାବୁଛେଁ। ଅଣ୍ଡା ତରକାରୀ କିଛି ନାଇଁ, ବାସ୍ ବଟା ମସଲା ଦେଇକି ରାନ୍ଧମି। ତ ବହୁତ ଲୋକ୍ ଅଲଗା ଅଲଗା ରାନ୍ଧସନ୍, ମୁଇଁ ଏନ୍ତା ରାନ୍ଧମି। ଚାଲ ଦେଖ ଅଣ୍ଡା ତରକାରୀ। କଢ଼େଇ କେନେ ଯିବେ, ଇ କଢ଼େଇଟା ଦେଖୁନ୍ କେନ୍ତା ହେଇଛେ, ହ୍ୱାଇଟ୍ ହ୍ୱାଇଟ୍। ଏଇଟା ନା ଅଣ୍ଡା ମୁଇଁ ସିଝେଇଛେଁ, ତ ସେଥିର୍ ଲାଗି ଏଇଟା ହ୍ୱାଇଟ୍ ହ୍ୱାଇଟ୍ ହେଇଛେ। ତ ଅଣ୍ଡା ଦେଖୁନ୍ ମୁଇଁ ସିଝେଇକି ରଖିଦେଇଛେଁ। ଏଇଟାକେ ନା ମୁଇଁ ଦୁଇଟି ଫାଲ୍ କରି କାଟମି। ଏଇଟା ଗୋଟା ଗୋଟା ନାଇଁ ରାନ୍ଧେ, ତ କାଟି ଦଉଛେଁ। ଏଥିରେ ଆଲୁ ଗୁଟେ ପକାମି। ଆଲୁଟା ଆପଣମାନେ ସ୍କିପ୍ କରି ବି ପାରବେ। ଦେଖୁନ୍, ଅଣ୍ଡାଟା ଟିକେ ଫାଟି ଯାଇଛେ ସିଝାଲା ବେଲେ। ତାରପରେ ଦେଖୁନ୍, ମୁଇଁ ଗୋଟେ ଜାଗାରେ ସୋରଷୋ ତେଲ ଦଉଛେ। ତେଲଟା ଗରମ ହେବାର୍କେ ଛାଡ଼ିଦେମା। ଏବେ ନା ପକାମା ଏଥିରେ ଏଥିରେ ଆଉ ଗୋଟେ ଚାମଚ ଦେଖୁନ୍ ମୁଇଁ ତେଲ୍ ଦେଇ ଦେଇଛେଁ। ଆଉ ତେଲଟା ଗରମ ହେବାର୍କେ ଦେମା। ଗରମ ହେଲା ପରେ ଏଥିରେ ପକାମା ପିଆଜ। ଏବେ ପକାମା। ପିଆଜଟା ଭଲସେ ଟିକେ ଭାଜି ହେବା। ହଳଦୀ, ରେଡ୍ ଚିଲି ପାଉଡର ଦେଇକି ତାପରେ ଏଇଟା ମୁଇଁ ବଟା ମସଲା, ଏଇଟା ଅଦା, ଲେସୁନ, ଜିରା ଆଉ ପିଆଜର। ଏଇଟା ମସଲାଟା ଭଲସେ କଷି ହେବାର୍କେ ଛାଡ଼ିଦେମା। ମସଲାଟା କଷି ହେଇଗଲା, ଏବେ ଟମାଟର ପକେଇଦେମା। ଟମାଟର ପକେଇକି ନୁନ୍ ଦେଇଦେମା ସ୍ୱାଦ ଅନୁସାରେ, ଆଉ ଟମାଟରକେ ଟିକେ ସଫ୍ଟ ହେବାର୍କେ ଛାଡ଼ିଦେମା, ବୋଇଲେ ଏଇଟା ମସଲା ବି ଭଲସେ କଷି ହେଇଯିବା। ଆଉ ଟମାଟରଟା ବି ସଫ୍ଟ ହେଇଯିବା। 2ରୁ 3 ମିନିଟ୍ ତକ୍ ଏଟା ଛାଡ଼ିଦେମା ଏନ୍ତା। ଦେଖୁନ୍, ସାଇଡ୍ ସାଇଡ୍‌ରୁ ତେଲ୍ ଛାଡ଼ଲାନ, ତ ମସଲା ବି କଷି ହେଇ ଆସିଗଲାନ, ଆଉ ଟିକେ ଟାଇମ୍ କଷମା। ଏଇଟା ଗୋଟେ ଚିକେନ୍ ମସଲା ଦେଖୁନ୍, ଆଉ ଏଇଟା ନା ମୁଇଁ 1 ଚାମଚ ଭଳିଆ ହବା ଦେମି, ବେଶୀ ନାଇଁ। ଏ ଜାଗାରେ ଗରମ ମସଲା ଦେଇପାରିବେ, ଆପଣମାନେ ମିଟ୍ ମସଲା ବି ଦେଇପାରିବେ, ନିଜର ପସନ୍ଦ ଅନୁସାରେ। ତାର ସ୍ମେଲଟା ଏତ୍କି ବଢ଼ିଆ ଆସୁଛେ ଯେ କାଣା କହେମି। ଆପଣମାନଙ୍କର ପାସ୍କେ ଯାଇ ହଉଥିଲେ ମୁଇଁ ସେଇଟା ବି ଆପଣମାନେ ଜାଣିପାରତେ। ଦେଖୁନ୍, ଏବେ ଅଣ୍ଡା ପକେଇଦେମୁ। ଆଉ ଅଣ୍ଡା ପକେଇକି ପୁରା ଧୀରେ, ଏଇଟା ଫାଲ୍ କହିଛୁ ନା, ଧୀରେ ଧୀରେ ଏଟାକେ ମିଶାଲା ବାଗିର୍ କରିକି ଏବେ ଏଥିରେ ପାଏନ୍ ଦେଇଦେମା। ପାଏନ୍ଟା ଦେମା ନିଜର ପସନ୍ଦ ଅନୁସାରେ, କିଏ କେନ୍ତା ଝୋଲ୍ ପସନ୍ଦ କରସନ୍ ସେ ଅନୁସାରେ। ଦେଖୁନ୍, ଏଇଟା ଗୁଟେ ସିଝା ଆଲୁ, ମୁଇଁ ଆଲୁ ସିଝେଇଥିଲି ଯେନ୍, ସେଟା ପକାମି। ଏଇଟା ପୁରା ଆପଣମାନେ ଚାହିଁଲେ ପକେଇ ପାରବେ, ନାଇଁ ପୁରାପୁରି ସ୍କିପ୍ କରିଦେବେ। ଆଲୁ ପକାବାର କାରଣ ହଉଛେ, ମୁଇଁ ଦାଏଲ୍ ନାଇଁ ରାନ୍ଧି, ତ ସେଥିର୍ଲାଗି ଆହନା ଟିକେ ହେନ୍ତା ଖୁସି, ତ ସେଥିର୍ଲାଗି ମୁଇଁ ଟିକେ ଆଲୁ ପକେଇ ନଉଛେଁ। ତ ଏବେ ନା ଏଇଟା ଫୁଟିଯିବା, ଫୁଟିଗଲା ପରେ 2ରୁ 3 ମିନିଟ୍ ଫୁଟିଗଲା ପରେ ଏଇଟା ରେଡି ହେଇଯିବା। ତ ଆପଣମାନେ ତ ଦେଖିଲେ ଏଇଟା କେତେ ସହଜ, ପୁରାପୁରି ଇଜି ହେ, କିଛି ନାଇଁ। ଜଷ୍ଟ ଖାଲି ମସଲା ଟିକେ ବାଟି ଦିଅ, ଅଦା, ରସୁନ, ପିଆଜ, ଜିରାର, ଆଉ ସେଇଟାକେ ତେଲ ଦେଇକି ଅଣ୍ଡା ଭାଜି ଦିଅ, ବାସ୍ ମସଲା କଷିକି ପକେଇ ଦିଅ, କିଛି ବି ଝଞ୍ଝଟ ନାଇଁନ। ବହୁତ ସିମ୍ପଲ ହେ। ଆଉ ମତେ ଅଣ୍ଡା ରାନ୍ଧବାର୍ ଲାଗି ବି ବହୁତ ଭଲ ଲାଗ୍ସି, କାରଣ ଏଇଟା ଜଲ୍ଦି ହେଇଯାଏସି। ଯଦି ସିଝା ଅଣ୍ଡା ଅଛେ ତ ବହୁତ ଜଲ୍ଦି ହେଇଯାଏସି ଆଉ ଝଟପଟ ହିଁ ବନି ଯାଏସି, କିଛି ଟେନସନ୍ ହିଁ ନାଇଁ ଥାଏ। ତ ଅଣ୍ଡାର ରେସିପି ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରିକିରି ମତେ ନିଶ୍ଚୟ ବତାବେ। ଆଉ ଯଦି ଭଲ ଲାଗବା ଭିଡିଓ, ଲାଇକ୍ ସେୟାର କରିଦେବେ, ଲାଇକ୍ ଟେ କରବେ, ଲାଇକ୍ କରବାର୍ କେ ଆପଣମାନେ ଭୁଲି ଯାଉଛନ୍। ତ ଚାଲୁନ୍ ଆଗକେ ଫେର୍ ମୁଇଁ ଯାଣା ବି କରୁଛେଁ ଆପଣମାନଙ୍କୁ ଦେଖାଉଛେଁ। ଅଣ୍ଡାଟା ଏବେ ଫୁଟିଗଲାନ। ଏବେ ଏ ଜାଗାରେ ଧନିଆ ପତର ଯଦି ଥିବା, ଧନିଆ ପତର ଦେଇଦେବେ। ମୁଇଁ ଗ୍ୟାସର ଫ୍ଲେମ୍‌କେ କରୁଛେଁ ବନ୍ଦ। ଦେଖୁନ୍, ଅଣ୍ଡା କରି ମୋର୍ କେନ୍ତା ହେଇଛେ। ଆଉ କଲର୍ ଦେଖିକି ଜାନି ପାରୁଥିବେ, ବହୁତ ବଢ଼ିଆ ହେଇଛେ। ଦେଖି ପାରୁଥିବେ, ପୁରା ବଢ଼ିଆ ହିଁ ହେଇଛେ, ଭଲ ଲାଗୁଥିବା। ସ୍ମେଲଟା ବି ଏତେ ଭଲ ଆସୁଛେ ନା, ନାଇଁ ଖାଇକିରି ମୁଇଁ କହୁଛେଁ ଭଲ ଲାଗୁଥିବା। ତ ଚାଲୁନ୍, ଆନାକେ ବି ଖୁଆଇଦେମି ଆଉ ମୁଇଁ ବି ଖାଇଦେମି। ଟାଇମ୍ ହେଇଗଲାନ, 1:30 ବାଜିଗଲାନ। ତ ଖେଲାର ଭିଡିଓ ନାଇଁ ଦେଇପାରେ ଆଜି, କାଏଁ ବେଲେ ଆହାନା କାର୍ଟୁନ୍ ଦେଖବା, ନାହେଲେ ସେ ତାର୍ ଟଣ୍ଟିକେ ଭାତ ଯିବନି। ତ ଚାଲୁନ୍ ଦେଖୁନ୍ ପରେ ମୁଇଁ କାଣା। ଆପଲ୍। ତାପରେ ତଲକେ ଆନବୁ, ଇନୁ ତଲକେ ଆନବୁ, ଏନ୍ତି। ଏଇଟା ମାରିଦେଲେ ତଲକେ ପଲେଇବା। ବଲ୍। B, A, L, L, ball. ତଲକେ ଆନ। ଏନ୍ତା କି? ଏଇଟା। ଡାଉନ୍ ଏରୋ, ହଁ, ଡାଉନ୍, ଡାଉନ୍ ଟା, ହଁ। ଏଇଟା। ହଁ। ନାଇଁ। C, A, T, cat. Down arrow ମାର, ଡାଉନ୍ ଏରୋ, ଡାଉନ୍। ଡାଉନ୍ ଟା, ଡାଉନ୍ ଏରୋ। ନାଇଁ, ନାଇଁ, ଡାଉନ୍ ଟା କେନ୍ଟା? ହଁ, ଡାଉନ୍ ଟା କେନ୍ଟା? ହେଟା ଅପ୍। ହଁ, ହେଟା ଡାଉନ୍। G, dog. Down arrow ମାର। ଏଇଟା। E L E P H A N T. E L E E L ନା। ହଁ, ଲେଖ। ନାଇଁ, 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 ନିଜେ ନା। E, G, F, E, G, G, F, ହେଲା। ହେତ୍କି? ଆଉ ଟିକେ। ଆଉ ଗୁଟେ ଲେଖବୁ? ହଁ। ଏଣ୍ଟର।